ଜୁହାର, ଜୟ ମା ସମଲେଇ। ଆପଣମାନକୁ ଆପଣଙ୍କର ନିଜର ଚ୍ୟାନେଲ ନିହାରିକା ମେହେର ସମ୍ବଲପୁରୀ କଲେକ୍ସନକେ ସ୍ୱାଗତ। ଆପଣମାନଙ୍କର ବହୁତଟି ଡିମାଣ୍ଡ ଥିଲା ଯେ ପାଟର ଡ୍ରେସ୍ ସେଟ୍ ମାନେ ଆନୁନ୍। ତ ଆପଣମାନଙ୍କର ଡିମାଣ୍ଡକେ ପୂରା କରବାର୍ ଲାଗି ପ୍ରଥମ ଥରର୍ ଲାଗି ଆମେ କିଛି ପାଟର ଡ୍ରେସ୍ ସେଟ୍ ମାନେ ଆନିଛୁଁ। ସବୁ ଇଟା ପାଟ ବାପ୍ତାରେ ଆସିଛେ ଆଜି। ପାଟ ବାପ୍ତାରେ। ତ ପାଟ ବାପ୍ତା ବେଲେ କାଣା, ନିହାରିକା? ପାଟ ବାପ୍ତା ବେଲେ ପାଟ, ପିଓର ପାଟ ଆଉ କଟନକେ ମିଶିକରି ପିଓର ପାଟ ବାପ୍ତା। ଆଉ ପାଟ ବାପ୍ତା ଯେନ୍ଟା ହଉଛେ, ପାଟ ଆଉ ସିଲ୍କ, ମାନେ ଆମର୍ ସିନ୍ଥେଟିକ୍ ସିଲ୍କ ମିଶିକରି ପାଟ ବାପ୍ତା ହଉଛେ। ହଁ, ତ ପାଟ ବାପ୍ତା ବେଲେ ଆପଣମାନେ ବୁଝି ନଉନ୍ ଯେ ସିନ୍ଥେଟିକ୍ ସିଲ୍କ ରହୁଛେ, ତାର୍ ସାଙ୍ଗେ ସାଙ୍ଗେ କଟନ ରହୁଛେ। ଆଉ ଯେନ୍ଟା ପିଓର ପାଟ ବାପ୍ତା ଏ, ସେଥିରେ ପିଓର ପାଟ ଅଛି, ତାର୍ ସାଙ୍ଗେ ସାଙ୍ଗେ କଟନ। କଟନ ଅଛି। ତ ପିଓର ପାଟ ବାପ୍ତା ଯେନ୍ଟା ପିଓର ପାଟର ଫିଲିଙ୍ଗସ୍ ଦେବା, ଆଉ ସେଟା ଟିକେ ମାନେ ଆମର୍ ପାଟ ବାପ୍ତା ଯେନ୍ ସାଧାରଣତଃ କହୁଛୁଁ, ସେଟା ଟିକେ ଅଲଗା ଫିଲିଙ୍ଗସ୍ ଆସବା। ଦେଖମା, ପିଓର ପାଟ ବାପ୍ତାରୁ ଆରମ୍ଭ କରମା। ପିଓର ପାଟ ବାପ୍ତା ନିହାରିକା ଏବେ। ପିଓର ଆଗ ଦେଖିଦେମା। ହଁ, ପିଓରନୁ ଦେଖମା। ଦେଖୁନ୍, ତାର୍ ଲୁକ୍ସ ମାନେ ସବୁ ଅଲଗା ଆସବା। ଏଟା ଦେଖୁନ୍, ପିଓର ପାଟ ବାପ୍ତାରେ ଉନ୍ନି ବି ଅଲଗା ଆସବା। ଦେଖୁନ୍, ଦେଖୁନ୍, ଏଟା ତାର୍ ଟପ୍ କପଡ଼ାଟା। ଟପ୍ଟା ଅଛେ ଏଟା, ଏଟା ତାର୍ ବଟମ୍, ଆଉ ଏଟା ହେଲା ତାର୍ ଉନ୍ନି। ଉନ୍ନି ମାନେ ଟିକେ ସ୍ପେସିଆଲ ମାନେ ରହୁଛେ, ଦୁପଟ୍ଟା ମାନେ ସ୍ପେସିଆଲ ରହୁଛେ। ଏଟା ଆମର୍ ପିଓର ପାଟ ବାପ୍ତାରେ ଆସବା। ଦୁପଟ୍ଟା ଆଉ ତାର ପ୍ୟାଣ୍ଟଟା ଆସବା କଟନରେ। କଟନରେ ଆସବା, ନାଇଁ? ଏଟା କଟନରେ ଆସବା। ଆଉ ଏଟା ଆସବା ଆମର ପିଓର ପାଟ ବାପ୍ତାରେ। ପିଓର ପାଟ ବାପ୍ତା ମାନେ ପାଟ ରହେବା, ଆଉ ତାର୍ ସାଙ୍ଗେ ସାଙ୍ଗେ କଟନ ମିକ୍ସ ରହେବା, ଯେନ୍ଟା କି ପିଓର ପାଟର ଫିଲିଙ୍ଗସ୍ ଦେବା। ତ ଇତାର ପ୍ରାଇସ୍ କେତେ ଅଛେ, ନିହାରିକା? ଏଟାର ପ୍ରାଇସଟା ଅଛେ 7600 ଟଙ୍କା। 7600 ଟଙ୍କା, ଶିପିଂ ଚାର୍ଜେସ୍ ଅଲଗା ଲାଗ୍ବା। ଦେଖୁନ୍, ଆଉ ଗୁଟେ କଲରରେ ଦେଖାଲେ। ଏଟା ତାର ଦୁପଟ୍ଟାଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆମର ପର୍ପଲ କଲର। ପର୍ପଲ କଲରରେ ଦୁପଟ୍ଟା ଅଛେ। ବହୁତ ହି ସୁନ୍ଦର ଲାଗବା। ବଡି ପୁରା ପ୍ରିଣ୍ଟ ଆସବା ଦୁପଟ୍ଟାର। ବର୍ଡର ବି ଡବଲ ବର୍ଡର ଥେଇକି ଅଛେ। ବହୁତ ହି ସୁନ୍ଦର ଲାଗୁଛେ। ଆଉ ଏଟା ତାର ଦୁପଟ୍ଟା, ପ୍ୟାଣ୍ଟଟା ପର୍ପଲ କଲରରେ ଅଛେ, ଆଉ ତାର ଟପ୍ଟା ଦେଖେଇ ନିଅ, ଟପ୍ଟା। ଫାର୍ଷ୍ଟ ଟାଇମ୍ ଏ ବୋଲି ଟିକେ ସ୍ଲୋ କରି ଆପଣଙ୍କୁ ଦେଖଉଛୁ। ଦେଖୁନ୍, ଭଲସେ ଦେଖିପାରବେ ବୋଲି ଦେଖା ହଉଛି ଖୋଲି କରି ସବୁ ପୁରା। ଦେଖୁନ୍, ପିଓର ପାଟର ଫିଲିଙ୍ଗସ୍ ଆସବା, କେତେ ସୁନ୍ଦର ଲାଗବା ଦେଖୁନ୍ କପଡ଼ାଟା। ଯେନ୍ଟା ଭଲ୍ ଲାଗବା ସ୍କ୍ରିନସଟ୍ ନେବେ, ଆମେ ଭଲ୍ ଫଟୋ କିମ୍ବା ଭିଡ଼ିଓ ଦଉନ୍ ବେଲେ ଦେଇଦେମା। ଦେଖୁନ୍, ଏଟା ଗୋଟେ ସ୍ପେସିଆଲ କଲର ଅଛି, ସାଇନିଂ କେନ୍ତା ରହୁଛି। ବହୁତ ସାଇନିଂ। ବହୁତ ସାଇନିଂ ରହେବା। ଆଉ ପାଟ ବାପ୍ତାନୁ ଏଟା ବହୁତ ସଫ୍ଟ ବି ରହେବା, ତାର କପଡ଼ାଟା ବହୁତ ସଫ୍ଟ ରହେବା। ପିନ୍ଧବାର୍ ଲାଗି ବି ପୁରା ଆରାମ। ବହୁତ ବହୁତ ଆରାମ ଲାଗବା। ପାଟର ପୁରା ଫିଲିଙ୍ଗସ୍ ଦେବା। ପୁରା ଅଫିସିଆଲ କଲର। ଦେଖୁନ୍, ଅଫିସିଆଲ କଲର। ଆପଣଙ୍କୁ ଯେନ୍ଟା ବି ଚଏସ୍ ହଉଛି, ତାର ସ୍କ୍ରିନସଟ୍ ସ୍କ୍ରିନସଟ୍ ନେବେ। ଆଉ ହ୍ୱାଟ୍ସଆପ୍ ନମ୍ବରରେ ପଠଉନ୍, ଆମେ ଫୁଲ୍ ଫଟୋ ବେଲେ ବି ଦେଇଦେମା। ଏଟା ତାର ଚୁନରିଟା। ବହୁତ ସୁନ୍ଦର ଲାଗବା। ସୁନ୍ଦର ଲାଗୁଛି। ବହୁତ କ୍ୱାଲିଟି ଫିଲିଙ୍ଗସ୍ ଦେବା ଏଇଟା, ପୁରା ପାଟର ଫିଲିଙ୍ଗସଟା ଦେବା। ସ୍ପେଶାଲ ବନା ହେଇଛି ଦୁପଟ୍ଟା। ସ୍ପେସିଆଲ ବନା ହେଇଛି ଏଇଟା। ମାନେ ଆମର ବାପ୍ତାରେ ନାଇଁ ମିଲେ ଇ ଉନ୍ନି କି ଇ କପଡ଼ା ବି ନାଇଁ ମିଲେ। ଏଟା ପିଓର ପାଟ ବାପ୍ତାରେ ଆସବା। ଦେଖୁନ୍। ରେଡ୍, ରେଡ୍। Blue colour combination. Red blue combination, ହଁ। ଦୁପଟ୍ଟା ଦେଖିନମା, ଦେଖ କେତେ ସୁନ୍ଦର ଲାଗବା। ଦୁପଟ୍ଟାଟା ସ୍ପେସିଆଲ ହେ, ପ୍ୟାଣ୍ଟଟା ରେଡ୍ କଲରରେ। ଆଉ ଏଇଟା ତାର ଟପ୍ କପଡ଼ାଟା ଦେଖ। କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। ପୁରା ଆମର ପିଓର। ପୁରା ପିଓର ପାଟର ଫିଲିଙ୍ଗସ୍ ଦେବା। ହଁ, ଆପଣମାନଙ୍କୁ ଆମେ ପାଟ ବାପ୍ତାର ବି ଦେଖିଦେମା। ଏଇଟା ସବୁ କେତେ? ଏଇଟା ସବୁ 7600। ହଁ, ପିଓରରେ ଯାହା ଅଛି ସବୁ 7600। ଆଉ ଖାଲି ପାଟ ବାପ୍ତା ଟିକେ କମରେ ଆସବା। କଲର ମାନେ ଆମର ଟିକେ ଟିକେ ଇଆଡ଼େ ସିଆଡ଼େ ଅଛି, ଡିଜାଇନ ମାନେ ବି ଟିକେ ଟିକେ ଇଆଡ଼େ ସିଆଡ଼େ ଅଛି। ଏଇଟା ଦେଖୁନ୍, ଦୁପଟ୍ଟା ସେଇ ରେଡ୍ କଲରରେ ଅଛି। ସେମ୍ ଅଛି ନାଇଁ? ଏ ପ୍ୟାଣ୍ଟଟା ଆସବା। ତାର ଟପଟା ଖୋଲିକି ଟପ୍ କପଡ଼ାଟା ବହୁତ ହି ବଢ଼ିଆ ଫିଲିଙ୍ଗସ୍ ଦେବା, ବହୁତ ହି ସୁନ୍ଦର ଲାଗବା ଦେଖୁନ୍ କପଡ଼ା। ଆପଣଙ୍କୁ ଯେନ୍ କଲର ବୋଲେ ସେ କଲର ମିଳିଯିବା। ହଁ, ଦେଖୁନ୍। ବହୁତେ କଲର ଅପସନ୍ ଆସିଛେ। ଆଉ ଗୁଟେ ବାହାର କରୁଛୁ। ତ ବ୍ଲାକ୍‌ରେ ତାର ଚୁନରିଟା ଅଛି। ଏଟା ସବୁ 7600 ଟଙ୍କା। ଯେନ୍ଟା ଆମର ପିଓର ପାଟ ବାପ୍ତା ଅଛି, 7600 ଟଙ୍କା ପ୍ଲସ୍ ସିପିଂ ଏ। ଆଉ ଯେନ୍ଟା ଖାଲି ପାଟ ବାପ୍ତା ଅଛି, ସେଟା ବି ଦେଖାମା କିଛି। ବ୍ଲାକ୍ କଲର୍‌ରେ ଅଛେ। ସ୍ପେସିଆଲ, ପୁରା ବହୁତ ବଢ଼ିଆ ଲାଗ୍‌ବା। ବହୁତ ହି ସୁନ୍ଦର ଲାଗ୍‌ବା। ବାପ୍ତା କମ୍ ଦାମରେ ମିଲସି ବୋଲି ନାଇଁ ଭାବବେ, ତାର ବାପ୍ତାଟା ଆମେ କମ୍ ଦାମର ବି ଦେଖମା। ନାଇଁ, ତାର କମ୍ ଦାମର ବି ଦେଖେଇଦେମା। ଦେଖ, ଇଟା ହଉଛି ବହୁତ ସୁନ୍ଦର ଡିଜାଇନଟେ। ଟପ୍ କପଡ଼ା, ବହୁତ ହି ସୁନ୍ଦର, ଲକ୍ଷ୍ମୀ ପାଦ, ବହୁତ ହି ସୁନ୍ଦର। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ। କଲର ଆଉ ବ୍ଲାକ୍ କଲର କମ୍ବିନେସନ ବହୁତ ବହୁତ ହି ବଢ଼ିଆ, ବହୁତ ବଢ଼ିଆ। ନେକ୍ସଟ ଆଉ ଗୁଟେ ଦେଖାମା। ଏଟା ସବୁ ଅରିଜିନାଲ ପାଟ ବାପ୍ତା, ସବୁ ଅରିଜିନାଲ ପାଟ ବାପ୍ତା। ଫାର୍ଷ୍ଟ ଟାଇମ୍ ବୋଧେ ଆପଣମାନେ ଏଟା ୟୁଟ୍ୟୁବରେ ଦେଖୁଥିବେ। ଏଟା ରେଡ୍ କଲର ଦୁପଟ୍ଟା। ରେଡ୍ କଲର ଦୁପଟ୍ଟା ଅଛି, ପ୍ରିଣ୍ଟ ହେଇକରି ଅଛି। ତାର ଟପ୍ କପଡ଼ାଟା ଦେଖିଦେମା, ବହୁତ ହି ସୁନ୍ଦର। ଏଟା 3D ଟାଇପର ଅଛି। ବହୁତ ହି ସୁନ୍ଦର 3D ପ୍ୟାଟର୍ନରେ ଅଛି। ପିଓର ପାଟ ବାପ୍ତାରେ ଇଏ ଆସୁଛି। ଅଫିସିଆଲ କଲର ଦେଖମା। ଆଉ ଗୋଟେ ଅଫିସିଆଲ। ଆମର ଅନିୟନ କଲରରେ ଆସବା। ବ୍ଲାକ୍ କଲରରେ ଅଛି ନା ତାର ଚୁନି? ବ୍ଲାକ୍ ଆଉ ଅନିୟନ କଲର। ଅନିୟନ କଲର ଦୁପଟ୍ଟା ଅଛି। ଆଉ ବ୍ଲାକ୍ କଲର ପ୍ୟାଣ୍ଟ କପଡ଼ାଟା ଆସବା। ତାର ଟପ୍ କପଡ଼ାଟା ଦେଖିଦେମା। ଅଫିସିଆଲ କଲର। ବହୁତ ହି ସୁନ୍ଦର, ବହୁତ ହି ସୁନ୍ଦର ଲାଗ୍‌ବା। କେତେ ସୁନ୍ଦର ଲାଗୁଛେ ଦେଖ, ବହୁତ ହି ସୁନ୍ଦର ଲାଗୁଛେ। ଯେନ୍ଟା ଭଲ୍ ଲାଗ୍‌ବା ତାର ସ୍କ୍ରିନଶଟ ନେବେ, ଭଲ୍ ଫଟୋ ଦେନ୍ ବେଲେ ଆମେ। ହଁ, ଯାହା ପିଓରରେ ଅଛେ, ପିଓର ପାଟ ବାପ୍ତା ଅଛେ, 7600 ଟଙ୍କା। ଆଉ ଖାଲି ପାଟ ବାପ୍ତା ବି ଦେଖାମା, ସେଟା ଟିକେ କମ୍ ପ୍ରାଇସରେ ଆଇବା। ଏଟା ରାମା ଗ୍ରୀନ କଲରରେ ଅଛେ। ରାମା ଗ୍ରୀନ ଆଉ ବ୍ଲାକ୍‌ର ଦୁପଟ୍ଟା। ବ୍ଲାକ୍‌ର ଦୁପଟ୍ଟା ଆସବା। ରାମା ଗ୍ରୀନ, ବ୍ଲାକ୍, ସବୁଥିରେ ପ୍ରିଣ୍ଟ ଅଛି ନାଇଁ? ବ୍ଲାକ୍ କଲରର ପ୍ୟାଣ୍ଟ ଆସବା। ଦରକାର। କେନ୍ତା ଲାଗୁଛେ ଦେଖୁନ୍, ଯେହେତୁ ଏଟା ପିଓର ପାଟ ବାପ୍ତା ହେ, ଏଟା ବହୁତ ସଫ୍ଟ ଲାଗ୍‌ବା, ପୁରା ପାଟର, ଅରିଜିନାଲ ପାଟର ଫିଲିଙ୍ଗସ୍ ଦେବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର କଲର। ଯେନ୍ଟା ଭଲ୍ ଲାଗ୍‌ବା ସ୍କ୍ରିନଶଟ ନେବେ, ଭଲ୍ ଫଟୋ ଦେନ୍ ବେଲେ ଆମେ ଦେଇପାରମା। ଆଉ ଗୋଟେ onion colour. Onion colour. Design ଅଲଗା ଅଛି। ଏଟା ତ ବହୁତ ସୁନ୍ଦର ଲାଗୁଛେ। ପୁରା କାମ ବହୁତ ହି ପୁରା ପ୍ରିଣ୍ଟ କଲା ହେଇଛେ। ଦେଖୁନ୍, ପିଓରରେ ଯେନ୍ଟା ଥିସି, ତାର ଗ୍ଲେଜ୍ ଟିକେ ଅଲଗା ରହିସି ଏବଂ ସାଇନିଂ ବି ଅଲଗା ରହିସି, ଲୁକ୍ସ ବି ଅଲଗା ଆସବା। କେତେ ସୁନ୍ଦର ଲାଗ୍‌ବା ଦେଖୁନ୍। ଏଟା ତାର ସେଟା ନାଇଁ ଦେଖାଲ ଯେ ଚୁନରିଟା। ଦୁପଟ୍ଟା ବ୍ଲାକ୍ ଆଉ ଅନିୟନ କଲର। ଅନିୟନ ଦେଖେଇ ଦିଅ ଟିକେ, ଅନିୟନ ବ୍ଲାକ୍‌ରେ ଅଛେ ଦେଖ। ସେ ବଡି ପ୍ରିଣ୍ଟ ବାଲା। ସେଇ ପ୍ରିଣ୍ଟରେ ଅଛେ ଦେଖ। ତ ଏଇଟା ସବୁ ପିଓରରେ ଥିଲା ନାଇଁ? ହଁ, ପିଓରରେ ଥିଲା। ପିଓରରେ ଥିଲା। ପ୍ୟାଣ୍ଟ ଆଉ ଦୁପଟ୍ଟାଟା ଆମର କଟନ। କଟନ। କନଫ୍ୟୁଜ ନାଇଁ ହେବେ। ତ ପିଓରରେ ଯେନ୍ଟା ମାନେ ସବୁ ଷ୍ଟାଇଲିଶ ଲୁକ୍‌ର ଚୁନରି ମାନେ ଆଏବା। ଏବେ ଦେଖମା ଖାଲି ବାପ୍ତା, ଯେନ୍ ଆମେ ଆପଣମାନେ ଯେନ୍ ବାପ୍ତା ବୋଲି ଭାବୁଛନ୍ କିମ୍ବା ଆମେ ଯେନ୍ ବାପ୍ତା ବୋଲି କହୁଛୁଁ, ଏଇଟା ଦେଖମା। ଦେଖ। ରେଡ୍ ଆଉ ପର୍ପଲ କଲର ଦୁପଟ୍ଟା ଅଛି। ଦୁପଟ୍ଟା ଅଛି। ଦୁପଟ୍ଟା ବି ଖୁଲିକି ଦେଖେଇଦେମା। ଦେଖ, ବହୁତ ହି ସୁନ୍ଦର, ବହୁତ ହି ସୁନ୍ଦର ଲାଗ୍‌ବା। ଦେଖୁନ୍ ତାର ଚୁନରିଟା। ଏବେ ତାର ପ୍ୟାଣ୍ଟ ଅଛି ରେଡ୍। ପ୍ୟାଣ୍ଟ ରେଡ୍ ଅଛି। ଏବେ ତାର ଟପ୍ କପଡ଼ା। ଟପ୍ କପଡ଼ାଟା ଦେଖମା। ଦେଖୁନ୍, ଇଟା ପାଟ ବାପ୍ତା, ଇଟା ପାଟ ବାପ୍ତାରେ ଅଛି। କମ୍ ରେଞ୍ଜରେ। ହଁ, କମ୍ ରେଞ୍ଜରେ ଅଛି, 5200 ଟଙ୍କାରେ। ଆପଣମାନେ ଯଦି ଚାହିଁବେ ବେଲେ ଇତାର ମାନେ ଥାନ କପଡ଼ା ବି ଆମର ପାଖେ ଅଛି। କେତେ ସୁନ୍ଦର ଲାଗୁଛି। ତ ଇ ଯେନ୍ ପାଟ ବାପ୍ତା ବେଲେ ଇଥିରେ ସିନ୍ଥେଟିକ୍ ସିଲ୍କ ପ୍ଲସ୍ କଟନ୍ ଏ, କିନ୍ତୁ ପାଟର ଲୁକ୍ସ ଦେବା। ଅରିଜିନାଲ ପାଟ ବାପ୍ତା ଯେନ୍ତା, ସେଥିରେ ଅରିଜିନାଲ ପାଟ ପ୍ଲସ୍ କଟନ୍। ଦେଖ, ଆଉ ଗୁଟେ ଦେଖମା। ଏଟା ବ୍ଲାକ୍ କଲର ଅଛି ଦୁପଟ୍ଟାଟା। ବ୍ଲାକ୍‌ରେ ଅଛି। ଏଟା ତାର ପ୍ୟାଣ୍ଟ। ପ୍ୟାଣ୍ଟଟା। ବ୍ଲାକ୍ କଲରରେ। ଆଉ ଗ୍ରୀନ୍ ବ୍ଲାକ୍‌ର। ଗ୍ରୀନ୍ ବ୍ଲାକ୍‌ର। ତାର ଦେଖୁନ୍ ଟପ୍ କପଡ଼ାଟା ଅଛି। ଇଟା ପାଟ ବାପ୍ତା ଏ, ଗୁଟେ ସିନ୍ଥେଟିକ୍ ସିଲ୍କ ଏ, ଆଉ ଗୁଟେ କଟନ୍ ଏ। ତ ନିହାରିକା, ଇଟା ରେଟ୍ ବି 5200। ଯେନ୍ଟା ଆମର ମାନେ ପାଟ ବାପ୍ତା ଏ, ତାର ପ୍ରାଇସ୍ ହଉଛେ 5200। ଆଉ ଯେନ୍ଟା ଅରିଜିନାଲରେ ଅଛେ, ସେ ତାର ଦାମ ହଉଛେ କେତେ? 7600। ଏନ୍ତାଟା ଗୁଟେ ଦେଖେଇ ଦିଅ, ଦୁଇଟା କମ୍ପେୟାର କରିଦେମା। ଏନ୍ତା ପୁରା ଦିଶୁଛେ, ସମାନ ଦିଶୁଛେ। ସେ ସେଟ୍‌ଟା କେତେ ବଏଲା? 7600 ବଏଲା। ଦେଖ, ଇଥିର୍ ସେଟ୍‌ଟା ଆପଣମାନଙ୍କୁ 5200ରେ ମିଲିଯିବା। ହଁ, ହେଟା ବାହାର କରିଦିଅ, ହେଟା ରାମା ଗ୍ରୀନଟା ବାହାର କରିଦିଅ, ଏକା ବାଗିର ଅଛି। ଦେଖ, ଇଟା ଆପଣମାନେ ଯେନ୍ଟା ଦେଖଲେ, ଇଟା ଅରିଜିନାଲ ପାଟ ବାପ୍ତା, ଅରିଜିନାଲ ପାଟ ପ୍ଲସ୍ କଟନ୍ ଏ। ଆଉ ଇଟା ହଉଛେ ପାଟ ବାପ୍ତା, ଯେନ୍ଟା କି ସିନ୍ଥେଟିକ୍ ସିଲ୍କ ପ୍ଲସ୍ କଟନ୍ ଏ। ଦେଖୁନ୍, ଇଥିର୍ ସାର୍ଟର ଦାମ ଥିଲା 7600, ଆଉ ଇଥିର୍ ସାର୍ଟର ଦାମ ଥିଲା କେତେ? 5200। ତ ପହଲା ଥର ଲାଗି ଆମେ ପାଟର ଡ୍ରେସ୍ ସେଟ୍ ମାନେ ଆପଣଙ୍କୁ ଦେଖେଇଛୁଁ। ଯଦି ଭଲ୍ ଲାଗ୍ବା, ନିଶ୍ଚିତ ଭାବେ ଲାଇକ୍ କରବେ ଭିଡ଼ିଓକେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ, ଆଉ କାଣା ଆପଣମାନଙ୍କର ଦରକାର ଅଛି ଯେ କମେଣ୍ଟ କରି ଜଣାବେ। ଜୁହାର, ଜୟ ମା ସମଲେଇ।